ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଝୁନି ଆପଣମାନକୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଆ କଥାନୀମାଲାକେ। ଆଜି ଆମେ ଶୁନମା ବହୁତ ସୁନ୍ଦର ଗପଟେ, ଯାହାର ନାଁ ହେଲା ଜୀବନର ଶିକ୍ଷା। ତ ଚାଲୁନ୍, ଆମର୍ ଗପଟା ଷ୍ଟାର୍ଟ କର୍ମା। ଗୁଟେ ଗାଁରେ ବହୁତ ବଡ଼ ମୂର୍ତ୍ତିକାରଟେ ଥିସି। ସେ ପଥରରୁ ବହୁତ ସୁନ୍ଦର ସୁନ୍ଦର ମୂର୍ତ୍ତିମାନେ ବନେଇକରି ବିକୁଥିସି। ମୂର୍ତ୍ତି ବନେଇ ବନେଇ ତାର୍ ପାଖେ ଦିନେ ପଥର ସରିଯିବା। ସେ ମୂର୍ତ୍ତିକାରଟା ପଥର ଖୋଜବାର୍ ଲାଗି ଜଙ୍ଗଲ ଆଡ଼େ ଯାଏସି। ଯାଇ ଯାଇ ବହୁତ ଦୂର ଯିବା କି ଗୁଟେ ସୁନ୍ଦର ପଥରଟେ ଦେଖବା। ମୂର୍ତ୍ତିକାରଟା ଭାବବା କି ଇ ପଥରଟା ତ ବହୁତ ସୁନ୍ଦର ଅଛେ, ବହୁତ ସୁନ୍ଦର ମୂର୍ତ୍ତିଟେ ବନି ପାରବା ଇଥିରେ। ଆଉ ସେ ପଥରକେ ମୂର୍ତ୍ତି ବନାବାରେ ଲାଗିଯିବା। ପହଲା ଥରେ ପିଟବା କି ପଥରଟା କହେବା, "ମତେ ବହୁତ ଚିଉଛେ, ମତେ ନାଇଁ ପିଟ" ବଲବା। ସେ ମୂର୍ତ୍ତିକାରଟା ଠିକ୍ ଅଛେ ବଲବା ଆଉ ସେ ପଥରକେ ଛାଡ଼ିକରି ଆଗକେ ଯିବା। ଫିର୍ ବହୁତ ଦୂର ଯିବା କି ଆଉ ଗୁଟେ ସୁନ୍ଦର ଆଉ ବଡ଼ ପଥରଟେ ଦେଖବା। ପଥରକେ ଦେଖିକରି ମୂର୍ତ୍ତିକାରଟା ପୁରା ଖୁସ୍ ହେଇଯିବା ଆଉ ସେନ ମୂର୍ତ୍ତି ବନେଇ ବସବା। ସେ ପଥରରୁ ବହୁତ ସୁନ୍ଦର ଗଣେଶ ମୂର୍ତ୍ତିଟେ ବନେଇଦେବା। ବାକି ସେ ମୂର୍ତ୍ତିଟା ପଥରର ଆଏ ବେଲେ ସେ ଏକଲା ଉଠେଇକରି ତାର୍ ଘରକେ ନେଇ ନାଇଁ ପାରେ। ପାଖେ ଗୁଟେ ଗାଁଟେ ଥିସି। ମୂର୍ତ୍ତିକାରଟା ଭାବବା କି ଇ ଗାଁର କିଛି ଲୋକମାନକୁ ଡାକି ଆନମି ଯେ ମୂର୍ତ୍ତିକେ ମୋର୍ ଘରକେ ନେଇ ଲାଗବେ। ଏନ୍ତା ଭାବିକରି ସେ ଗାଁ ଭିତରକେ ଯିବା। ଯାଇକରି ଦେଖବା ଯେ ଗାଁ ମଝିରେ ବହୁତ ବଡ଼ ସୁନ୍ଦର ମନ୍ଦିରଟେ ବନା ହେଇଛେ। ଆଉ ଗାଁର ଲୁକେ ସେ ମନ୍ଦିରରେ ବସାବାର୍ ଲାଗି ଗୁଟେ ମୂର୍ତ୍ତିଟେ ଖୋଜୁଛନ୍। ମୂର୍ତ୍ତିକାରଟା କହେବା ଗାଁର ଲୋକମାନକୁ କି ଜଙ୍ଗଲର ମଝିରେ ମୁଇଁ ଗୁଟେ ମୂର୍ତ୍ତିଟେ ବନେଇ ଦେଇଛେଁ, ଯାଇକରି ଆନି ପକାଅ ବୋଲି। ଗାଁର ଲୋକମାନେ ଯିବେ ଆଉ ସେ ମୂର୍ତ୍ତିକେ ଆନିକରି ପ୍ରତିଷ୍ଠା କରବେ। ଆଉ ଦେଖବେ ଯେ ନଡ଼ିଆ ପିଟବାର୍ ଲାଗି ଆଉ ଗୁଟେ ପଥର ଦରକାର। ମୂର୍ତ୍ତିକାର ପହଲା ଦେଖିଥିଲା ପଥରକେ ଆନବେ ଆଉ ନଡ଼ିଆ ପିଟବାର୍ ଲାଗି ରଖବେ। ସଭେ ପୂଜା ପାଠ କରବେ ଆଉ ପଲାବେ। ସେ ପହଲା ପଥରଟା ଆର ପଥରକେ ପଚରାବା, "ଦୁହେ ତ ପଥର ଆଉଁ, ତୁଇ କେନ୍ତା ପୂଜା ପାଉଛୁ ଆଉ ମୁଇଁ କେନ୍ତା ଏତେ ଦୁଃଖ ପାଉଛେଁ?" ବୋଲି। ମୂର୍ତ୍ତି ବନିଥିଲା ପଥରଟା କହେବା, "ପହଲା ଯେତେବେଲେ ମୂର୍ତ୍ତିକାରଟା ତତେ ମୂର୍ତ୍ତି ବନାବାର୍ ଲାଗି ପିଟଲା, ତୁଇ ଯଦି ସହି ଦେଇଥିତୁ, ମୋର୍ ଜାଗାରେ ଆଜି ତୁଇ ପୂଜା ପାଉଥିତୁ। ତୁଇ ତ ଟିକେ କଷ୍ଟ ବି ସହି ନାଇଁ ପାରଲୁ। ସେଥିର୍ ଲାଗି ଆଜି ମୁଇଁ ମୂର୍ତ୍ତି ହେଇକରି ପୂଜା ପାଉଛେଁ ଆଉ ତୋର୍ ଦିହେଁ ନଡ଼ିଆ ପିଟୁଛନ୍।" ଇ ଗପରୁ ଆମେ କାଣା ଶିଖ୍ଲା? ଯଦି ଟିକେ କଷ୍ଟକେ ବି ଆମେ ସହି ନାଇଁ ପାରମା ବେଲେ, ଆଗକେ ଜୀବନ ଭର୍ ଏନ୍ତା ଦୁଃଖ ପାଉଥିମା ନ। ଆମର୍ ମନୁଷ୍ ଜୀବନରେ ତ ବହୁତ ଟାଇମ୍ ଦୁଃଖ କଷ୍ଟ ଆସୁଥିସି ନ। ସେ ଟାଇମ୍ଟା ଯଦି ଆମେ ସହିଦେଲା ବେଲେ ଆଗକେ ଜୀବନଟା ଆମର୍ ଆରାମରେ କଟି ପାରବା। ଆପଣମାନକୁ ମୋର୍ ଗପଟା କେନ୍ତା ଲାଗଲା, କମେଣ୍ଟ କରିକି ସିଓର ବତାବେ। କିଛି ଯଦି ଭୁଲ୍ ହେଇଥିଲେ ବି ନିଶ୍ଚୟ ଜନାବେ, ତାକି ନେକ୍ସଟ ଟାଇମ୍ ମୁଇଁ ଟିକେ ସୁଧରେଇ ପାରମି। ଯଦି ଭଲ୍ ଲାଗଲା ଗପଟା ବେଲେ ଲାଇକ୍ କରବେ, ସେୟାର କରବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଫିର୍ ଭେଟ୍ ହେମା ଗୁଟେ ନୂଆ ଗପ ସାଙ୍ଗେ। ସେତେବେଲେ ତକ୍ ଲାଗି ଟେକ୍ କେୟାର, ବାଏ ବାଏ।